ସବୁ ମସଲା ଦିଆ ହେଇ ସାରିଲାନ ସାଙ୍ଗମାନେ, ଦେଖିପାରୁଥିବ। ଆର୍ ଏଇଟା ଇହାଦେ କବାବ ମସଲା ଦଉଛନ୍। ମାନେ କେନ୍ ହିସାବେ କବାବଟା ଇହାଦେ ଛନା ହେଲା ଯେ। ହେଲୋ ଗାଇସ୍, କେନ୍ତା ଅଛ? ଆର୍ ଗୁଟେ ନୂଆ ଭିଡିଓ କେ ସ୍ୱାଗତ ହେ। ତ दोस्तों, आप लोग कैसे हो? ଆଶା କରୁଛେଁ ବହୁତ ହି ବଢ଼ିଆ ଥିବ ଆରୁ ମସ୍ତ ଥିବ। ତ ଇହାଦେ ଦେଖି ପାରୁଥିବ, ମୁଇଁ ଗାଧି ପାଧି କରି ଏକଦମ ଫ୍ରେଶ୍ ରେ ଅଛେଁ। ଆରୁ ଇହାଦେ ବୋଲେ, ଇହାଦେ ବେଲୁର ବେଲେ ମୁଇଁ ଗାଧିଛେଁ, କାଏଁ କରି ବୋଲେ, ମ୍ୟାଟ୍ ଗୋଦଉଥିଲି। ତ କାଲକେ ଇଟ୍ ବନାବାର ଥିଲା, କାଲକେ ଇଟ୍ ବନାବାର ଅଛେ, ସେଥିର ଲାଗି ମୁଇଁ ମ୍ୟାଟ୍ ଗୋଦଉଥିଲି। ଆଉ ରୂପା ଏଇଟା ଦେଖି ପାରୁଥିବ, ବସିଛନ୍ ଏଠାନେ। ଆଉ ଇହାଦେ ଚାହା ପାଏନ୍ ବନେଇକରି ଆମେ ପିଇକରି ଇହାଦେ ବ୍ଲଗ୍ଟା ଷ୍ଟାର୍ଟ କରୁଛୁଁ। ଆରୁ ଇହାଦେ ଭାତ୍ ବସେଇଛନ୍ ରୂପା, ଆଉ ଆମର୍ ବାବୁ ଶିକାର ଖାଇବାର୍ ଲାଗି ଇଚ୍ଛା କରୁଛେ, କୁକୁଡ଼ା ଶିକାର। ତ ଭାବୁଛୁଁ ଆମେ ଇହାଦେ ଯାଇକରି କୁକୁଡ଼ା ପୁଟେ ଆନିକରି ଆସ୍ମୁ ଆଉ ତାହାକେ ବନେଇକରି ଦେମୁ, ସେ ବହୁତ ଇଚ୍ଛା କରୁଛେ। ତ ଚାଲ ଯିମା, କୁକୁଡ଼ା ଆନିକରି ଆସ୍ମା ଆଉ ତାପରେ ଦେଖମା ଆର୍ କାଣା କାଣା ହେବା ଆଗକେ ଯେ। ହେ ଟୁଆଲ୍ ଟିକେ ଆନୁ ତ। ଏଟା କଞ୍ଚା ଅଛି ତ, ସେ ଆଉ ଗୁଟେ ଆନ, ସେ ଶୁଖାଟା। ତ ଦେଖି ପାରୁଥିବ, ଆମର ବାଇକଟା ଇନ ଠିଆ ହେଇଛେ ଆଉ ଚାବି ବି ଲାଗିଛେ ଏଥିରେ। ଆରୁ ଏଠାନେ ରଖି ରଖି ବହୁତ ମଇଲା ହେଇଯାଇଛେ, ବୋଇଲେ କାଏଁ ଧୁକା ପବନ ସବୁବେଲେ ଏଠାନେ ଆସୁଛେ ନ, ତ ମଇଲା ହେଇଯାଇଛେ। ତ ଟିକେ ପୁଛିଦେମା ଟାୱଲରେ, ଆନଲି ଟାୱଲ, ଟିକେ ସାଫ କରିଦଉଁ ଗାଡ଼ିକେ। ବହୁତ ମଇଲା ହେଇଯାଇଛେ। ତ ଚାଲ ଜଲଦି ଯାଇକରି ଆନମା, ତ ଲେଟ୍ ହେଇଗଲେ ରାଏତ୍ ହେଇଯିବା, ତ ଛୁଆମାନେ ଶୁଇ ପଡ଼ବେ। ତ ସେଥିର୍ଲାଗି ଜଲଦି ଇହାଦେ ଯାଇକରି ଆନିକରି ରାନ୍ଧି ବାଢ଼ିକରି ଛୁଆମାନକେ ଦେଲେ ସେମାନେ ଖାଇବେ। ତ ଚାଲ ଯିମା। ତ ଦେଖି ପାରୁଥିବ ସାଙ୍ଗମାନେ, ଆମେ ଆସିଯାଇଛୁଁ କୁକୁଡ଼ା ଦୁକାନକେ। ଆଉ ଏଇ ଜାଗାରେ ଏଇଟା ଦେଖି ପାରୁଥିବ, କୁକୁଡ଼ା ମାନେ ଅଛେ। ଆଉ ଆମର୍ ବାବୁ ସାଙ୍ଗେ ଆସିଛୁଁ ଏଇଟା। ଆରୁ ଏଇଠାନେ ଏଇଟା ଭିତରେ ଇହାଦେ ଆମେ କୁକୁଡ଼ା ବନାବାର୍ ଲାଗି ଅର୍ଡର ଦେଇଛୁଁ, ସେ ବନଉଛେ, ଦେଖି ପାରୁଥିବ ଭିତରେ ଅଛେ। ସେ ସାଫ କରୁଛେ ଇହାଦେ କୁକୁଡ଼ାର ତାର୍ ପାଏଁଖକେ। ଇହାଦେ କଟିଂ ହଉଛେ, ଆରୁ କାଟିଛନ୍ ଯେନ୍ ଆମେ ଅର୍ଡର ଦେଇଥିଲୁ କୁକୁଡ଼ା, ଭିତରେ କାଟିଛନ୍ ଇହାଦେ, ଦେଖି ପାରୁଥିବ। ଆଉ ଇହାଦେ କାଟି ସାରିଲେ ନେଇକରି ଯିମା ଘରକେ। ତ ସାଙ୍ଗମାନେ, ଦେଖି ପାରୁଥିବ ଏଇଟା ଇହାଦେ ଚିକେନ ନେଇକରି ଯାଉଛେଁ, କାଟିଦେଲିନ। ତ ଚାଲ ଘରକେ ଯିମା, ରନ୍ଧା ବଢ଼ା କର୍ମା। ତ ଭିଡିଓ ଥି ସ୍କିପ୍ ନି କରବ, ଲାଷ୍ଟ ତକ୍ ଥିବ। ଆମେ ଶିକାର ଆନିକରି ଆସିଗଲୁ। ଆଉ ଆମର୍ ବାବୁ ଯେତେ ଖୁସ୍ ହେଇଯିବେ ନି କହନ, ଖାଇବାର୍ ଲାଗି, ତାର୍ ଫେଭରେଟ୍ ହେ କୁକୁଡ଼ା ଶିକାର, ସେଥିର୍ ଲାଗି। ଆଉ ଇହାଦେ ଦେଖି ପାରୁଥିବ ରୂପା ଅଜଉଛନ୍, ଇହାଦେ ଇନ ସାଫ କରୁଛନ୍, ଛୁଆମାନେ ଏখানে ଖେଲସନ୍ ଯେ। ଆଉ ଇଆଡ଼େ ଦେଖି ପାରୁଥିବ ଆମର୍ ନନୀ ଆଉ ବାବୁ କେନ୍ତା ଖୁସ୍ ହଉଛନ୍, ଦେଖି ପାରୁଥିବ। ତ ଚାଲ, ଇହାଦେ ଶିକାର ଆନିକରି ଆସ୍ମି ମୁଇଁ, ଆରୁ ଭଜା ରଗଡ଼ା କର୍ମା। ଆରୁ ରୂପା ଟିକେ ଅଜଉଛନ୍ ହାଡ଼େ, ଆରୁ ଆସ୍ବେ ଇହାଦେ, ମସଲା ମୁସଲି ବଟା ବଟି କରବେ, ଆଉ ଯେ ଯୁଆ ଜଲା ଜଲି କରବେ। ତ ଆମର୍ ନ ଲାଇନ୍‌ରେ ବି ରାନ୍ଧସୁଁ, ହେଲେ ଲାଇନ୍‌ରେ ନି ରାନ୍ଧୁଁ ଶିକାର ତୁନ୍। ତ ଇଟା ଆମେ ଚୁଲ୍‌ରେ ରାନ୍ଧମୁ ବୋଲସୁଁ ଇହାଦେ, ହେଥିର୍ଲାଗି ଅଜା ଅଜି କଲେ। ତ ଚାଲ, ଚୁଲ୍‌ରେ ରାନ୍ଧମା। ଇହାଦେ ଜୁଇ ପୋଟୁଛେ ସାଙ୍ଗମାନେ, ମାଂସ ରାନ୍ଧବାର୍ କେ। କେନ୍ତା ବସିଛନ୍ ଯେ ଆମର୍ ନନୀ, ପ୍ୟାଣ୍ଟ ପିଛେ ଆର୍ ତାର୍ ସାର୍ଟ ପ୍ୟାଣ୍ଟ ଦେଖି ପାରୁଥିବ କେନ୍ତା ପୁରା ଭିଜେଇ ଦେଇଛେ। ତାର୍ ଦିହେଁ ରଖିଛେ ପ୍ୟାଣ୍ଟ କେ ପିସି, ତାର୍ ଦିହେଁ ରଖିକରି ଭିଜେଇ ଦେଇଛେ ପ୍ୟାଣ୍ଟ ସାର୍ଟ କେ ଆଉ ଖେଲୁଛେ। କେନ୍ଟା? ପୁରା ଜୁଏ ଜଲିଗଲା ଇହାଦେ, ଆରୁ ଇହାଦେ ସବୁ ଉଇଲ୍ ଉଲା ମିର୍ଚା ମୁର୍ଚି ସବୁ ରେଡି କର୍ମା। ଚାଲ, ମସଲା ଫସଲା ଆରୁ ବନାମା। ତ ଇହାଦେ देख सकते हो दोस्तों, ଇଟା ମାଂସ ଇହାଦେ ଜୁଏ ବି ପହଁଟେଇ ସାରଲେନ, ଆରୁ ଇହାଦେ କବାବ ଛାନବାର୍ ଲାଗି ମାଂସ ଇଟା ଦେଖି ତ ଥାଲିରେ ନେଇଛନ୍। ଆରୁ ମସଲା ବି ଯେତେ ଆମର୍ ଚିକେନ ମସଲା, କବାବ ମସଲା, ହଳଦୀ ପାଉଡର ଆର୍ ବି ମସଲା ମାନେ ସବୁ ଆନିକରି ରଖିଛନ୍, ଦେଖି ପାରୁଥିବ। तो चलिए दोस्तों, अभी इसको पहले मिक्स कर लेते हैं, उसके बाद थोड़ा सुखा देंगे और उसके बाद कबाब छानेंगे। तो वीडियो में स्किप मत करना, लास्ट तक देखना। ତ ଚାଲ ସାଙ୍ଗମାନେ, ଇହାଦେ ଛାନି ଦଉଁ ଆରୁ ତାପରେ କବାବଟା ଛାନମା। ମାନେ ଏଇଟା ବେସନ ଟିକେ ଦଉଛନ୍। ଦେଖ। ପାରୁଥିବ, ଆର୍ ଏଇଟା ଇହାଦେ କବାବ ମସଲା ଦଉଛନ୍। ଆଉ ଇହାଦେ ଚିଟକା ହେବା, ଭଲ୍ କରି ମେଶା ହେବା ମାଂସ ସାଙ୍ଗେ। ଆର୍ ଆଉ ଗୁଟେ ଜିନିଷ୍ ଦେବାର୍ ଅଛି ତେଲି କଲର୍, ତ ହେଟା ଫାଡ଼ବାର୍ ପଡ଼ବା, ପ୍ୟାକେଟ୍‌ରେ ଅଛେ। ଆଉ ଇହାଦେ ଏଟା ଛାନୁଛନ୍, ଦେଖି ପାରୁଥିବ। ହେଲା ଯେ, ଆଉ ଇହାଦେ ଛାନି ସାରିଲେନ, ଦେଖି ପାରୁଥିବ। ତ ଚାଲ ସାଙ୍ଗମାନେ, ଡେରି ନି କରିକରି ବନଉ ଜଲ୍ଦି କରି। ଇହାଦେ ରାତ୍ ବି ହେଇ ବସଲାନ, ବେଲ୍ ବୁଡ଼ି ଗଲାନ। ଘରେ ରୂପା କବାବ ଛାନୁଛନ୍, ଆଉ ଆମେ ଏଇଟା ଦେଖି ପାରୁଥିବ, ଇଆଡ଼କେ ଯାଉଛୁଁ, ଇଆଡ଼େ ଲେମ୍ବୁ ଗଛଟେ ଅଛେ, ତ ଲେମ୍ବୁ ଗୁଡ଼ା ଆନମି, ତ ଲେମ୍ବୁ ସାଙ୍ଗେ ଲେମ୍ବୁ ଚିପି ଚିପି ଖାଇଲେ ଭଲ୍ ଲାଗ୍ସି କବାବ। ସେଥିର୍ ଲାଗି ମୁଇଁ ଲେମ୍ବୁ ନେଇଯାଉଛେଁ। ଆରୁ ଆମର୍ ନନୀ ବାବୁ ବି ଇଟା ଆସୁଛନ୍ ପଛଆଡ଼େ, ଦେଖି ପାରୁଥିବ। ଆରୁ ଇଆଡ଼େ ଦେଖି ପାରୁଥିବ, ଇହାଦେ ବେଲ୍ ବି ଇହାଦେ ବୁଡ଼ି ଗଲାନ, ଆରୁ ଛନି ଗଲେ ଅନ୍ଧାର ହେବା। ତ ଯାଏସି ମୁଇଁ ଜଲ୍ଦି ଫଟାଫଟ ଲେମ୍ବୁ ଆନିକରି ଆଇମି। ଆଉ ଇଟା ଲେମ୍ବୁ ଗଛ୍ ଇଟା ଇନ ଅଛେ। ତ ଇହାଦେ ଅନ୍ଧାର ହେଇଗଲାନ ଯେ ଭଲସେ ଟିକେ ନାଇଁ ଦିଶବାର୍, ଭିତରେ ଭିତରେ ଅଛେ ବାକି। ତ ଇଟା ଗୁଟେ ଅଛେ ତଲେ, ଇଟା ଟୁଲୁ। ଇଟା ଦେଖି ପାରୁଥିବ ମୁଇଁ ଟୁଲନି। ଇଟା ଗୁଟେ ଅଛେ, ଇଟା ଗୁଟେ। ଆଉ ଇଟା ଅଛେ, ଇଟା ଗୁଟେ ଅଛେ। ହଏ, ଧର୍, ଧର୍, ଇଟା ଧର୍। ଆଉ ଇଆଡ଼େ ଇଟା ଦେଖି ପାରୁଥିବ, ଇଟା ଗୁଟେ ଅଛେ। ହେନ୍ତାରା ନି ନ ଆରୁ। ନେବୁ ତୁ ଯା, ବସ୍ ନା। ବସ୍ ନା, ବସ୍। ଯା। କବାବ ଛାନିକରି ରେଡି ହେଇଗଲା। ତ ମୁଇଁ ଛାନବାରଟା ନି ଦେଖେଇନ, ତ ମୁଇଁ ଇଆଡ଼େ ବାହାର ଆଡ଼େ ଟିକେ ଯାଇଥିନି, ସେଥିର୍ ଲାଗି ଛାନବାରଟା ନି ଦେଖେଇ ପାରନି। ଦେଖି ପାରୁଥିବ, ଇହାଦେ ରେଡି ହେଇଗଲାନ, ଆରୁ ଇହାଦେ ଭାତ ବଢ଼ା ହେବା, ଆରୁ ଇହାଦେ ଖାଏମୁ। ତ ସାଙ୍ଗମାନେ, ଆଜିର ଭିଡିଓ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ଜଣାବ। ଆର୍ ଯଦି ଆମର ଚ୍ୟାନେଲ୍‌ରେ ନୂଆ ଆସିଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ଆର୍ ଆମର ଜୁନା ଭିଡିଓ ମାନେ ଯଦି ନି ଦେଖବାର ବୋଲେ ଯାଇକରି ଦେଖି ପାରବ। ତ ବାଏ ବାଏ ସାଙ୍ଗମାନେ। ଟାଟା ବାଏ।